ହ୍ୟାଲୋ ସାଙ୍ଗମାନେ, ନମସ୍କାର। କେନ୍ତା ଅଛନ୍ ଆପଣମାନେ? ମୁଇଁ ତ ଭଲ୍ ଅଛେଁ। ଇଟା ଦେଖୁନ୍ ମହାପ୍ରଭୁ ଘର୍, ଆମେ ଇନୁ ଶୁଇଛୁଁ। ଇଟା ବାବୁନି ଇନି ଶୁଇଛନ୍। ଦେଖୁନ୍, ଇଟା ସକାଲୁ ଉଠି ଯାଇଛେଁ ମୁଇଁ, ବ୍ରଶ୍ କରି କରି କାଣା ଫୁଟଫୁଟି ହଉଛେ। ଦେଖୁନ୍, ମୁହଁ ଧୁଇ କରି ଜଷ୍ଟ ଆଇଛେଁ। ଇଟା ବାହାରେ ଆମର୍ ଗାଁ ଦେଖୁନ୍, କେନ୍ତା ହେଇଛେ। ଇଟା ଆମର୍ ଘର୍। ଦେଖୁନ୍ ଗାଁ ଇଟା। ଇଟା ଆଗାଡ଼େ କେନାଲ୍ ଯାଇଛେ। କେରେ ବାସନ୍ ମାଜବାର୍ ଲାଗି। ଇଟା ଖଲାଟିଆ। ଟ୍ରାକ୍ଟରଟେ ଗୁଟେ ଅଛି। ଇଟା ଆମର୍ ଘର୍ ଏଠି ସାମନା ଥି କେନାଲ୍। नाश्ता करने जाइए। ତାର୍ ପୁଅ କରି ମୋର୍ ବଡ଼ ମା ଘରକେ ଯାଉଛୁ ନାସ୍ତା କରବାର୍ ଲାଗି। ଟମାଟର୍ ଦେଖ କେତେଟି ହେଇଥିଲା ଯେ ଷଣ୍ଢ ଖାଇଯାଇଛେ। ଏ ମୋର୍ ବଡ଼ ମାର୍ ଘର୍। ମନ୍ଦିର୍, ରାଧାକୃଷ୍ଣ ମନ୍ଦିର୍। ରାଧାକୃଷ୍ଣ ମନ୍ଦିର୍। ଆମର୍ ବହେନ୍ ଢୁକଲା, ଆମର୍ ପୁଅ। ଏଇଟା ମୋର୍ ବଡ଼ ମା। ଟମାଟର୍ ଖଟା ବସେଇଛେ, ଗହମ ବରା ସାଙ୍ଗେ ଖାଇବାର୍ ଲାଗି। ଦେଖୁନ୍, ବରା, ଟମାଟର୍ ଖଟା ଆଉ ଚାହା। ଆମର୍ ବାବୁକେ ଦେଖ। ଇ ଖାଉଛେ ଏରେ ତାର୍ ପୁଅ। ତୁମର୍ ବଡ଼ ମା କହୁଛେ ଭିଡିଓ କର ସବୁ। ଟମାଟର୍ ଖଟା। ଏଟା ମୋର୍ ବହେନ୍ ତାର୍ ମୁହଁକେ ଲୁକେଇ ଦେଇଛେ। ଏଟା ମୋର୍ ବଡ଼ ମା ଖାଉଛେ। କେନାଲ୍ ପଲେଇ ଆସ୍ଲୁ। ଏଟା ଦେଖୁନ୍, ଆମେ କେନାଲ୍ ଯାଉଛୁଁ। ଏଟା ରୋଡ୍। ଏଟା ଆମେ ଉପରକେ ଯାଉଛୁଁ, ଦେଖ, ଡୁଙ୍ଗରି ଉପର। ଡୁମୁରି। ଦେଖୁନ୍। ଏଟା ଦେଖ, ରେଣୁ, ମୁଇଁ, ରଶ୍ମି। ଯାଇକି ଦେଖ। ଆମେ ସବ୍ ଯାଉଛୁଁ, ଚଢୁଛୁଁ ଡୁମୁରି ଉପରକେ। ଦେଖୁନ୍। ଆଜି ଯିମା କି କାଲି? ନଡ଼ିଆ ବୁରୋ ଏଠି ଦେଖୁନ୍। କେଡ଼େ କେଡ଼େ ବୁରୋ ଦେଖ, ନଡ଼ିଆ ବୁରୋ। ବଡ଼ ବୁରୋ। ହେ ଦେଖ, ହେ ଗଛ। ଦିଶବାର ନାଇଁ। ଏଟା ସେ ବୁରୋ ଗଛ। ତମକୁ? ଏଇଟା ଗୋଟେ। ତ ବୁରୋ ତୁଲୁଛେ ଦେଖୁନ୍, ଝଡ଼ଉଛେ କେନ୍ତା। ଖରା ଥି ଦେଖି ନାଇଁ ହେବାର୍ ଏଥି। ଆଉ ତିନିଟା ଅଛି। ବିଞ୍ଜି ବୁଟା ମାନେ ଦେଖୁନ୍ କେତେ ନି କେତେ ହେଇଛେ। ଏଟା ତୁଲି କରି ତଲକେ ଆଇଲୁ। ପାଏନ୍ ଦେଖୁନ୍।